ତ ଇଟା ମୁଇଁ ବାରିଆଡ଼କେ ଆଇଛେଁ ଆଉ କେତେଟେ କୁନ୍ଦ୍ରୁ ଲହ ଲାଗିଛେ। ତ ଭାବଲି କି କୁନ୍ଦ୍ରୁ କୁନ୍ଦ୍ରା ବାହାରବା କାଁ ବୋଲି ଟିକେ ଦେଖି ଆଇଛେଁ, ବାକି ଗୁଟେ ବି କୁନ୍ଦ୍ରୁ ନେନ, ଖାଲି ଲହ ନ ବାହିଛେ। ତ ମସ୍ତ ହାବା ମାରୁଛେ, ବାକି ବାଦଲିଆ ପାଗ କରୁଥିଲା ସକାଲୁ ସକାଲୁ, ବଡ଼ଟେ ପୁରା ମେଘ ଆସିଥିଲା, ବାଦଲ ପୁରା ଢାପି ଦେଇଥିଲା, ବାକି ବର୍ଷା ବର୍ଷି କିଛି ନାଇଁ ହେଲା, ଗଲାନ। ଇହାଛିନି ପୁରା ଖରା କରୁଛେ। ଆଉ ଯେନ୍ ଖରା ଟିକେ ଟିକେ କରୁଛେ ନାଇଁ କହନ, ପୁରା ପ୍ରଚଣ୍ଡ ଖରା କରୁଛେ। ତ ଚାଲୁନ୍, କେତେଟେ କାମ୍ ଧନ୍ଦା ଅଛେ, ଖୁରିଗିନା ଗଦା ହେଇଛେ, କପଡ଼ା ଲତା ଗଦା ହେଇଛେ, ଛୁଆମାନଙ୍କରଟା କାଛମି, ତାପରେ ମୁଇଁ ଉପରକେ ନେମି ଶୁଖେଇ। ଇନେ ବିଲକୁଲ ନାଇଁ ହେବାର୍ନ ଶୁଖେଇ, ଖାଲି କାଇ ପେକ୍ ହେଇଛନ୍। ଆଉ ଏହେନ୍ ହୁରୁହୁରିଆ ପବନ ବି ମାରୁଛେ। ଆଉ ମିର୍ଚା ଗଛ୍ ମାନକୁନ୍ କେନ୍ତା ବଢ଼ିଆ ହେଇଛେ ଯେ ପୁରା। ତ ଚାଲୁନ୍। ତ ଇଟା ଦେଖୁନ୍, ସିଲେଇ ମେସିନ୍‌କେ ଆଇଛେଁ ଆଉ ଅଧା ରନ୍ଧା ଛାଡ଼ି କରି ବେଲେ ବସିଛେ, ତୁନ୍ ବସିଛେ। ତାପରେ ଏଟା ମୁଇଁ ସିଲେଇ ଆଇଛେଁ ଆଉ ଶାଢ଼ୀଟେ ବାହାର କରିଛେଁ, କେତେ ଦିନ ପିନ୍ଧମି ପିନ୍ଧମି ବୋଲୁଛେଁ, ହେଲେ ପିନ୍ଧବାର୍‌କେ କାଣା ମନ୍ ଲାଗୁଛେ କେଁ ହେଲେ କେଁ? ଏତେ ଖରାରେ ନାଇଁ କାଁ ନୂଆଟା ପିନ୍ଧବାର୍‌କେ ଇଚ୍ଛା ନାଇଁ ଲାଗ୍‌ବା। ଖାଲି ଯାହା ବି ଅଛେ ଜୁନାଟା ମାନେ ମୁଇଁ ଇଟା ପିନ୍ଧୁଛେଁ। ଆଉ ଯେତେ ବି ହଉ କାଏଁ, ଚିରା ଫଟା ହଉ କି ପତଲା ହଉ, ବାକି ଏନ୍ତା ଦିନେ ନାଇଁ କେଁ ହେଟା ପିନ୍ଧବାର୍‌କେ ଏକାନ ମନ୍ ଲାଗ୍‌ସି। ଆଉ ନୂଆଟା ଥୋଡ଼ି ନା ମନ୍ ଲାଗୁଛେ ପିନ୍ଧବାର୍‌କେ। ତ ହେଲାନ ବନେ ଦିନ ଆଦୁ ବାହାର କରିଦେଇଛେଁ ଭଟାକେ। ଆଉ ଦୁହି ମୁହୁଁ ନାଇଁ ବାନ୍ଧି ପାରୁଥାଇ, ଦେଖୁନ୍ ମୁଇଁ ସିଲେଇ ଆଇଛେଁ। ଆଉ ଏଥି ବ୍ଲାଉଜ୍ ପିସ୍‌ଟେ ଯେନ୍ଟା କି ନୂଆଟା ଅଛେ ପିଙ୍କ କଲର୍, ଘିନିଥିଲି କେତେ ଦିନୁ ଥିଲା କେଁ ସେ, ତ ହେଟାକେ ବି ମୁଇଁ ଫିଟିଂ ମାରିଦେମି। ଆଉ ସିଲାବାର୍‌କେ ନାଇଁ ପଡ଼େନ, ଯଦି ଶାଢ଼ୀ କଲର୍ ଦେଖିକରି ମୁଇଁ ଘିନି ଆନ୍‌ସି, ଆର୍ ନାଇଁ ଥିଲେ ଘରେ କହ ତ, ଯଦି ନାଇଁ ଥିବା ତ ଶାଢ଼ୀର କଲର୍ ଦେଖ୍‌ସି, ତାପରେ ବ୍ଲାଉଜ୍‌ଟି ଘିନି ଆନ୍‌ସି ପିସ୍‌ଟି, ଆର୍ ଘରେ ସିଲେଇ ପକାସି। ବାକି ସିଲାଲାଟା ଆମେ ପିନ୍ଧି ଜାନ୍‌ଲୁନ କିନି ତ ଭଲ୍ ଲାଗ୍‌ସି ସିଲେଇ କରି ନିଜେଟା ନିଜେ ପିନ୍ଧିଲେ। ବାକି ଗୁଟେ ଅଛେ ଘିନୁଆ ବ୍ଲାଉଜ୍, ତ ହେଟାକେ ମୁଇଁ ଫିଟିଂ ମାରିଦେଲି। ଆଉ ଏଇଟା ଦେଖୁନ୍, ଦୁହି ମୁହୁଁକେ ବାନ୍ଧିଦେଲି। ଯଦି ମେସିନ୍ ନିକେ ଆସ୍‌ବ ନେକେ ତ କେତେଟି କପଡ଼ା ବାହାରି ଯାଏସି, ଯେନ୍ଟାକି ଦେଖୁନ୍ ମୋର୍ ତାରେ ପଜାଡ଼େ ଅଛେ, ତ ହେଟା ବି ବ୍ଲାଉଜ୍ ପିସ୍, ବାକି ସିଲାବାର୍ ନାଇଁ, ସିଲେଇ ନାଇଁ ପାରବାର୍, ନାଇଁ ବି ସିଲାବାର୍। ଇଠାନେ ବହୁତ୍‌ଟେ ଗରମ ଲାଗୁଛେ ଉପରେ, ପଙ୍ଖା ଥିଲେ ବି ଆଉ ହାବା ପବନ ମାରଲେ ବି ନିକେ ମୋର୍ ଦିହେଁ ନିକେ ଗୁଟେ ଗୁଟେ ଯେନ୍ ବାହାରି ପଡ଼ିଛେ ଘୁମରି ଟାଇପ୍‌ର, ଘୁମରି ତ ନାଇଁ, ସେ ଟିକେ କର୍, ଆର୍ ଟିକେ ଟିକେ ବଢ଼ିଛେ କହ ତ ହେନ୍ତା ତାମାନେ, ଆଉ ସେଟା ଖୁଜଉଛେ ବି, ତ ହେଥିର୍ ଲାଗି ବି ମୁଇଁ ନାଇଁ ପାରବାର୍। ଆଉ ଦେଖୁନ୍ ଶାଢ଼ୀଟା କେନ୍ତା ଦିଶୁଛେ ଯେ ମେହେନ୍ଦି କଲର୍ ଆଉ ଟିକେ ଟିକେ ପିଙ୍କ କଲର୍ ଅଛେ, ତ ମୋର୍ ବ୍ଲାଉଜ୍ ବି ହେନ୍ତାଟା ଏକା। ତ ଚାଲୁନ୍ ମୋର୍ କାମ୍ ଧନ୍ଦା ସରୁ, କଥା ଲାଗୁଛେଁ। ତ ଇହାଛିନି ଟାଇମ୍ ହେଲାନ 1:30 ବାଜିଲାନ, ଆଉ ଉପରୁ ମୁଇଁ କପଡ଼ା ବି ଆନଲିନ, ବହୁତ୍‌ଟେ କପଡ଼ା ଆଜି କାଚି ଦେଇଥିଲି। ଆଉ ରନ୍ଧା ସରିଲା। ଆଜି କିଛି ହେନ୍ତା ତାମାନେ ଅଲଗା ଜିନିଷ୍ ନାଇଁ ରାନ୍ଧି, ଯେନ୍ଟାକି ଆପଣମାନଙ୍କୁ ସେୟାର କରମି। ତ ହେଥିର୍ ଲାଗି ଭେଣ୍ଡି ରାନ୍ଧିଲି, ଭେଣ୍ଡି ଆଉ ବେସା, ମୁନଗା ଶାଗ୍ ଆଉ ଦାଏଲ୍ ଭାତ୍ ହେତ୍‌କି ହେଇଛେ। ତ ଦେଖମା ପଛେ ଫେର୍ କାଣା କାଣା ଛୁଆମାନେ କରୁଛନ୍ ଯେ। ଆଜି ତ ଛୁଆମାନେ ସମସ୍ତେ ସ୍କୁଲ୍ ଯାଇଛନ୍ ଆଉ 4 ବଜେ ଆସ୍‌ବେ। ତ ଇଟା କୁଲର୍ ଲଗାମି ବୋଲୁଥିଲି, ହେଲେ କୁଲର୍ ନେକା ଆବାଜ୍ ନାଇଁ ଶୁଭେ ବୋଲିକରି ଇଟା ମୁଇଁ ଫେର୍ କୁଲର୍‌କେ ବନ୍ଦ କରିଦେଇଛେଁ। ଆର୍ ଯେନ୍ ଗରମ ଲାଗୁଛେ କାଣା କହେବ କୁହ, ସକାଲୁ ଟିକେ ବାଦଲିଆ ପାଗ କରିଥିଲା। ଆଉ ଦେଖୁନ୍ ଏଟା ମୋର୍ ପାଖ୍‌କେ କାଣା ଆଇଛେ, ଦେଖୁନ୍ ଜାମ୍। ଆଉ ଇହାଛିନିକା ବିକୁଥିଲା କେତେ ପାଇକେ 20 ଟଙ୍କା। ତ ଇଟା ଦେଖୁନ୍ ନାନୀ ଘରେ ମତେ ଇଟା ଖାଇବାର୍‌କେ ଦେଇଥିଲେ। ତ ଇଟାକେ ମୁଇଁ ଯାଉଛେଁ ଇହାଛିନି ଟିକେ ସୁଖାମି ଧୁଇ ଧୁଆ କରି। ଆଉ ହେନ୍ତା କରି ଖାଇବ କିନି ତ ବହୁତ ବଢ଼ିଆ ଲାଗ୍‌ସି, ଟେଷ୍ଟ ଲାଗ୍‌ସି। ଯେନ୍ ଟିକେ ଟିକେ ଖଟା ନାଇଁ କର୍‌ସି, କଷାଲା ଟାଇପ୍‌ର ହେନ୍ତା ନାଇଁ ଲାଗେ। ଏଥିରେ ଇହାଦେ ମୁଇଁ କାଣା କାଣା ଦଉଛେଁ ଦେଖୁନ୍। ଟିକେ ଗୋଟା ନେ କଷାଲା ଟାଇପ୍‌ର କର୍‌ସି କେଁ, ଟିକେ ଖଟା ବି ଲାଗ୍‌ସି, ବାକି ହେନ୍ତା ନାଇଁ ଲାଗେନ ଯଦି ଏଟାକେ ତାର୍ ବତରିଆ ଯଦି ଖାଇବ ବଏଲେ। ତ ଦେଖୁନ୍, ମୁଇଁ ଏବେ କ୍ୟାମେରା କରିକି ଦେଖଉଛେଁ। ତ ଇଟା ଦେଖୁନ୍, ମତେ ଇଟା ଖାଇବାର୍‌କେ ଦେଇଛନ୍ ଏତ୍‌କି। ତ କେନ୍ତା ପୁରା କଲା କଲା ହେଇଛେ ଦେଖୁନ୍, ରସ୍ ବାହାରୁଛେ, ବାକି ଇଟା ନାଇଁ କେଁ ଘୁଲି ଜାମ୍। ତ ହେଥିର୍ ଲାଗି ଇଟାକେ ମତେ ଟିକେ ସୁଖାବାର୍ ଅଛେ, ଆଉ ହେଥିର୍ ଲାଗି ମୁଇଁ ଦେଖୁନ୍ ନୁନ୍ ମିର୍ଚା ଟିକେ ଧରି ଯାଇଛେଁ ଏଥିରେ, କାଣା କି ମୁଇଁ ଏଠା ହେଥିର୍ ଲାଗି ନି ତ ଟିକେ ମାଗି କରି ହେଇଛେଁ। ତ ଦେଖୁନ୍, ଆଉ ଏନ୍ତା କରି ଟିକେ ଘୁରେଇ ଦେମି। ଆଉ ମୋରଟା ମୁଇଁ ଦେଖୁନ୍, ଛୁଆମାନେ ସବୁ ଖାଇ ଖାଇ ପକେଇଛନ୍ ସାଙ୍ଗଟା ମାନେ ସେମାନେ। ତ ଦେଖୁନ୍, ଏଇଟା ଏନ୍ତା ହେଇଗଲା। ତାପରେ ଚାଲୁନ୍ ବାରି ଆଡ଼କେ ଯିମା ଏଇଟା ଧରି କରି। ବଲ୍‌ଟା ମୁଇଁ ଲିଭେଇ ଦେଇଛେଁ। ଏଟାକେ ରଖମା ଖରାରେ ନେଇକେ 10-15 ମିନିଟ୍ ତକ୍ ରଖିଦେମି, ବେଲେ ଟିକେ ପାଉ, ତାପରେ ନେମା। 2:30 ବାଜୁ ଆଉ ଟିକେ ଖରା ପାଉ, ତ ବାଦଲିଆ ପାଗ ବାଗି କରୁଛେ। ତ ଦେଖୁନ୍, ଏଟାକେ ଟିକେ ଏନ୍ତା କରି ମୁଇଁ ରଖିଦେମି। ଏନ୍ତାକେ ଦେଖୁନ୍, ଆର୍ ଟିକେ ଖରା ପାଇଲେ ନିକେ ହେଟା ବହୁତ ବଢ଼ିଆ ଟେଷ୍ଟ ଲାଗ୍‌ବା। ତ ଦେଖୁନ୍, ପଛେ ପଛେ ଧାଉଁଛି ଚାବବାର୍ କେ ଏକା। ଚାପବାର୍ ଲାଗି। ସୁସ୍ତେ ପ୍ରାୟ ଏନ୍ ଖାଇ ପିଇକରି ଶୁଇଛନ୍। ସକାଲୁ ବାସି, ଇହାଚିନି ତତଲା, 4 ବଜେ ଫେର୍ ଗରମ୍ ଭାତ୍, ଆରାମସେ ଖାଉଛନ୍ ଆରୁ ଶୁଇଛନ୍। ହେଲେ ମହାରାନୀ ମାନେ ଦେଖୁନ୍ ଅଛନ୍ ତିନିଟା, ଅଣ୍ଡା ଗୁଟେ ବି ନାଇଁ। ତ ନିଜେ ଦଉଛନ୍ ଅଣ୍ଡା ଆଉ ନିଜେ ଖାଇ ଦଉଛନ୍ ପୁରା ପୁରିଟା ମାନେ ଛୁଆ ଖାଇ ମାନେ ସବୁ। ଏମାନେ ସବ୍ ଛୁଆ ଖାଇ ମାନେ ଦେଖୁନ୍। ସବ୍ ଅଣ୍ଡା ଦଉଛନ୍ ଆଉ ସବ୍ ନିଜର୍ ଅଣ୍ଡା ନିଜେ ଏକା ଖାଇ ଦଉଛନ୍। ତ ଇହାଚିନି ଖୁଆ ପିଆ ଆମର୍ ସରଲାନ, ଟାଇମ୍ ହେଲାନ 2-2:30 ବାଜିଲାନ। ଆଉ ମଜା ଘଷା ବି ସରଲା, ଦେଖୁନ୍ ଖୁରିଗିନା ମାଜିକି ରଖା ହେଇଛେ। ଆଉ ପାଏନ୍ ଡବା ମାନେ ନାଇକେ ଆମର୍ କମିଗଲାନ, ବହୁତ୍ ଟେ ପାଏନ୍ ଡବା ଥିଲା। ଆଉ ଯେନ୍ଟା କି ଆମେ ସେ ବଡ଼୍ ଟାଙ୍କିରେ ବି ପାଏନ୍ ପୁରଉଥିଲୁ, ତ ହେଟା ମାନେ ବି କମିଗଲାନ। ଆଉ ଏବେ ଡେଲି ପାଏନ୍ ଦେଲା କିନି, ତ ହେଥିର୍ ଲାଗି। ତ ଚାଲୁନ୍, ଆଉ ଜଣେ ଖାଇବାଟା ବାକି ଅଛନ୍ ଖାଲି ଆମର୍ ଛୁଆର ବୁଆ, କେତେବେଲେ ଖାନେ ତାଙ୍କର୍ ଟାଇମ୍ ନାଇଁ ହୁଏ। ଆଉ ଇଥିରେ ଦେଖୁନ୍, ଆମକୁ ପୁରୀରେ ତାମାନେ ଆନିଥିଲି ଯେ ଅବଢ଼ା ଏଥି ଦେଇଥିଲେ। ତ ଏନ୍ତାଟା ମାନେ ଭଲ୍ ଲାଗ୍ସି, ମୁଇଁ ଇଟା ରଖିଛେଁ ଏଠି ବସେଇ। ମୋର୍ ସାନ ଛୁଆକେ ଭାତ୍ ଖାଇବ କେନ୍ତା ବଢ଼ିଆ ଲାଗ୍ବା ବୋଲଛେ ମାଟିଟା ଯେ। ତ ଚାଲୁନ୍, ଇହାଚିନି ମୁଇଁ ଆଜ୍ ଜନିକେ ଖାଇବାଟା ଦେଇଦେସି, ତାପରେ ଯାଇକି ଦେଖମା ମୋର୍ ସେଟା କାଣା କି ବୋଲସନ୍ ଜାମ୍କେ ଟିକେ ଦେଖମା କେନ୍ତା ଟେଷ୍ଟ ଲାଗ୍ବା ଯେ। ତ ଇହାଚିନି ଟାଇମ୍ ହେଲାନ 3:50 ହେଲାନ, ଆଉ ଛୁଆମାନଙ୍କୁ ନେଇଗଲେନ। ଇହାଚିନି ଛୁଆମାନେ ଆସୁଥିବେ, ତ ଟିକେ ମୁଇଁ ଉଣ୍ଡି ଦେଲି ଆଖି। ଆଜି ଝୁମରା ବି ନାଇଁ ଲାଗ୍ବା, ସବୁଦିନ ଛୁଆମାନେ ଥିଲେ କିନି ତ ଲେଖା ପଢ଼ା କରୁଥାନ, ସବୁବେଳେ ଖାଲି ଡାକବାର୍କେ ହଉଥିଲା। ଡାକି ଡାକି କରି ଆଜି ବି ଟିକେ ହେନ୍ତା ଧକରେ ତାମାନେ ଶୁଇବାର୍କେ ହେଲା। ଅଚିନ୍ତା ନାଇଁ ଶୁଇନ, ଛୁଆମାନେ ଅଛନ୍ ଅଛନ୍ ବାଗି ଲାଗୁଥାନ। ତ ରଡ଼ା କିଲା ହଉଥିସନ୍ କିନି ପୁରା ଛିନା ଲାଗି ଯାଉଛେ। ତ ଚାଲୁ, ଇହାଚିନି ମୋର୍ ଜାମ୍କେ ମୁଇଁ ଆନ୍ସି, ପୁରା ବାଦଲ ଢାପି ଦେଲାନ। ତ ଯିମା ବାରିଆଡ଼କେ, ଆସିଲେ ଫେର୍ ଖୁଆ ପିଆ କରିବେ, ଫେର୍ ଟିଉସନ୍ ପତର୍ ଯିବେ ସେମାନେ। ତ ଚାଲୁ ଦେଖମା କେନ୍ତା ହେଇଛେ ଯେ ଜାମ୍ର ହାଲତ ଟିକେ। ତ ଦେଖୁନ୍, ବାରିଆଡ଼କେ ମୁଇଁ ପଲେଇ ଆସିଲିନ ଆର୍ ପୁରା ବାଦଲ ଢାପି ଦେଲାନ। ଏତେ ବେଲୁ ଏକା 4 ବାଜିଛେ ଆଉ ଦେଖୁନ୍ କେନ୍ତା କଲାନ ହେଇଛେ। ପୁରା ଚାରିଆଡ଼ୁ ପୁରା ଖାପି ଦେଲାନ। ତ ଦେଖୁନ୍ କେନ୍ତା ହେଇଛେ ମୋର୍ ଇଟା। ତାର୍ ହାଲତ ଦେଖୁନ୍ କେନ୍ତା ହେଇଛେ ଯେ ପୁରା ଶୁଖି ଶୁଖା, କଲର୍ ପୁରା ଚେଞ୍ଜ ହେଇଯାଇଛେ। ଇହାଚିନି ପୁରା ଜାମୁନ୍ କଲର୍ ବାଗି ଦିଶୁଛେ, ଆଉ ହେତେବେଲେ ପୁରା କଲା ଦିଶି ଯାଉଥିଲା। ଖାଏସି, ଘରକେ ଯାଏସି ଆର୍ ଖାଏମି ହେନ। ଇନେ ହଂସମାନେ ପୁରା ଦୌଡ଼ି ଯାଉଛନ୍ ପାଖ୍କେ। ତ ଇଟା ଦେଖୁନ୍, ଇ ଟାବଲ୍କେ ଉଲ୍ମି ବୋଲି ଭାବିଥିଲି, ହେଲେ କାଁ କରବ, ଯେତେ କାଇ ଅଛନ୍ ଯେ ନେଇକେଁ ମୁଇଁ ଉଲି ନାଇଁ ପାରବା। ଇଟା ମୁଇଁ ଠିଆ ହେଇକରି ଏନେ ଖାଇ ପକଉଛେଁ, ମଞ୍ଜିକି କେତେ ଫେର୍ ଘରୁ ଆନୁଥିମି ବୋଲିକରି। ଆଉ ମତେ ହେନ୍ତା ଲାଗ୍ସି ଯେନ୍ ଜିନିଷ୍ ନେଇକେଁ ବଟାରେ ଖାଇକରି ବଟାରେ ଫିକ୍ବା ଜିନିଷ୍କେ ଫିକିଦେଲେ ଭଲ୍ ଲାଗ୍ସି। ଆର୍ ପ୍ରାୟ ଜିନିଷ୍ ମୁଇଁ ତ କୁଆଁ ନିକେ ଆସିକରି ଖାଏସି, ଯଦି ହେନ୍ତା ସାମାନ୍ ହେଇଥିବା ବେଲେ, କେନ୍ ଆମ୍ ଚୁପା କି ତରବୁଜ୍ ଚୁପା ହେନ୍ତାଟା ମାନେ ନେଇକେଁ ବଟାକେ ଆସିକରି ଖାଇଲ ବେଲେ ହଂସମାନେ ବି ସବୁ ତରବୁଜ୍ର ଛାଲିର ଯେନ୍ ଥିସି ନେଇକେଁ ଧଲା ଅଂଶ, ହେଟା ବି ଖାଇଦେସନ୍ ଯେନ୍ ଲାଗିଥିସି। ତ ଏଇଟା ଦେଖୁନ୍, ମୁଇଁ ଇନେ ଖାଉଛେଁ, ମୋର୍ ଛୁଆମାନେ ନାଇଁ ଆବାର୍ ତେଲି, ଆସ୍ବେ, ବାକି ଅଛେ ତାହେଲେ ହେନ୍ତା 5 ମିନିଟ୍ ଆଡ଼େ ଅଛେ। ତ ଏଇଟା ଦେଖୁନ୍, ମୁଇଁ ଖାଉଛେଁ ଆର୍ ତାହାଙ୍କୁ ଦୁହି ଲୁକୁ ଚାର୍ ଚାର୍ଟା ଆଠଟା ରଖିଦେମି। ତ ସେମାନେ ଖାଇଛନ୍ କାଲି ବହୁତ୍ ଟେ, ବାକି କାଁ କରବ, କେନ୍ତା ଲାଗ୍ସି ଗୋ ମା, ନୁନ୍ ମିର୍ଚା ଦେଇକରି ଖାଏସୁ ଯେ ମତେ ରଖିଦେଇଥିବୁ ତ ବୋଲଛନ୍। ତ ଗୁଟେକେ କାଁ ରଖିଦେମି, ତ ଦୁହି ଲୁକୁ ମୁଇଁ ରଖିଦେସି। ଆଉ ମା ମାନେ ପରେ ହେନ୍ତା ତାମାନେ ଖାଏବ, ଛୁଆମାନଙ୍କୁ ଛାଡ଼ିକରି ଖାଇ ନାଇଁ ହେବା। ଯେନ୍ ଜିନିଷ୍ ବି ହଉ, ସେମାନେ ଖାଇଥିଲେ ବି ନାଇଁ କାଁ ଇ ଲୁକୁ ଭଲ୍ ନାଇଁ ଲାଗ୍ବାର୍ କହିଦେଲା ମାତ୍ରକେ ମତେ ଆଉ କିଛି ବି ଭଲ୍ ନାଇଁ ଲାଗେ ଖାଏବାର୍କେ। ଯାଣା ବି ହଉ, ଭାବିଥିସି ହେନ୍ତା ଜିନିଷ୍ ମାନେ ଖାଏବାର୍ଟା ଅନେକ୍ ଅଛେ, ଯେନ୍ଟା କି ତାମାନେ ମେକା ଚିପ୍ସ ହେନ୍ତାଟା ମାନେ ଚନା ମାନେ, ବାକି ଛୁଆମାନେ କାଁ ବୋଲବେ କି ଦେବୁ ଗୋ ମା ଟିକେ ବୋଲବେ ଆଉ ପଲେଇ ଯିବେ, ତ ହେଟାକେ ମୁଇଁ ରଖି ଦେଇଥିସି ନ, ଆଉ ଖାଏବାକେ ଇଚ୍ଛା ନାଇଁ ହୁଏ। ତ ଚାଲୁନ୍ ଘରକେ, ମୁଇଁ କଥା ଲାଗୁଛେଁ। 6:30 ଉପରେ ହେଇଗଲାନ, ଯେନ୍ଟା କି ଆଜି ଭିଡ଼ିଓ ନାଇଁ ଯାନ, ଇ ଭିଡ଼ିଓଟା କାଲ୍କି ଯିବା। ତ ହେନ୍ତା ହଉଛେ ଆଉ ଭିଡ଼ିଓ ଛାଡ଼ି ବି ନାଇଁ ହେବାନ। ଆଉ ଇହାଛିନି ମୁଇଁ ବନେଇଛେଁ ବଗରା ପିଠା। ଆଉ ଦେଖୁନ୍, ଇଟା ହଉଛେ ବଗରା ପିଠା। ଆଉ ଇଟାକେ ନାଇଁ ଉଲ୍ଟେ, ଖାଲି ପିଠଉ ଦେଇକିରି ମୁଇଁ କରି ପକେଇଛେଁ। ଆଉ ଇଟା ହଉଛେ ଲକ୍ଷ୍ମୀ ଚାଉଲ୍, ଯେନ୍ଟା କି ଆମେ ଚକେଲ୍ ବନେଇଥିଲୁ, ଆଉ ହେଥିରୁ ଟିକେ ମୁଇଁ ରଖି ପକେଇଥିଲି, ଟିକେ ଏନ୍ତା ପିଠା ବନାମି ବୋଲିକିରି। ତ ହେଟାକେ ସୁଡ଼ା ଟିକେ ଦେଇକିରି ମୁଇଁ କରି ପକେଇଛେଁ। ଆଉ ଇହାଛିନି ଚାହାରେ ମୁଇଁ ଗୁଟେ ଖାଇଲି, ଆଉ ଗୁଟେ ହେଟା ଅଛେ। ତ ଚାଲୁ, ଆଜି ଟିକେ ଡେରି ହେଲା ମୋର୍ ଭିଡ଼ିଓ ଏଣ୍ଡ କରବାରଟା। ତ ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ ଆଉ ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।